ଶୈତାନ ମୁଁ, ଶୈତାନ। ଏନ୍ତା କେ? ହଁ। କୁଟୀର ମହିମା ଆଶ୍ରମ, ଟୋଲ ବ୍ରାହ୍ମଣୀ। ଏଟା ହଉଛେ ଚିନୁ ମହାରଣା ଆର୍ ନିଶା ମହାରଣା। ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ଜୟ କଳା, ଜୟ କଳାକାର। କଳାକାର, କଳାକାରକେ ଭଲ ପାଉଥିବା ସବୁ ଦର୍ଶକ ବନ୍ଧୁ ମାନକେ। ଭଲ ପାଉଥିବା, ଆର୍ ତାର ସାଙ୍ଗେ ସାଙ୍ଗେ ଚିନୁକେ ଭଲ ପାଉଥିବା। ଦେଖ, ପଛ ବାଟେ ଗୋଟେ ଡିଷ୍ଟର୍ବ କରୁଛନ୍ ନା, ଇଣ୍ଟ୍ରୋ ବି କହବା ଲାଗି ନାଇଁ ଦେବାର। ତ ଚାଲ, ଆର୍ ଥରେ ସମସ୍ତଙ୍କୁ ସ୍ୱାଗତ କରୁଛେଁ। ଆଉ ଏତ୍କି ଲୋକ ବି କଲମପୁର ନାଟକକେ ଭଲ ପାଉଛନ୍, ଆଉ ସମସ୍ତଙ୍କୁ ଦିଲ ସେ ସ୍ୱାଗତ। ଆଜି ଆମର ପ୍ରୋଗ୍ରାମ ହେଇଥିଲା ଟୋଲ ବାମନି, ବାବା ଯଜ୍ଞ, ଯେନ୍ଟା ଆମର କାଣା କି ସିଦ୍ଧ କୁଟୀର ମହିମା ଆଶ୍ରମ। ହଁ। ନର୍ଲା ବ୍ଲକ। ନର୍ଲା ବ୍ଲକ। ସରିଆ ଗାଁ ପାଖର। ସରିଆ ଗାଁ ପାଖର। ଟୋଲ ବାମନି। ଟୋଲ ବାମନି। ଗାଁରେ। ଗାଁରେ। ଯାତ୍ରା ପଡ଼ିଆରେ। ଯାତ୍ରା ପଡ଼ିଆରେ। ଏହି ପ୍ରୋଗ୍ରାମଟା କରାଗଲା। ଏହି ପ୍ରୋଗ୍ରାମଟା କରାଗଲା। କିଏ କରିଥିଲେ? ବାମନି ନୁହେଁ, ଟୋଲ ବ୍ରାହ୍ମଣୀ। ଟୋଲ ବ୍ରାହ୍ମଣୀ। ଖୁବ୍ ଭାଷା ପୁରା। ହେଲା ଯେ ଭଟ୍ଟ ଡାକବାଟା। ତ ଚାଲନ୍, ଆଜି ଆମର ୱେଷ୍ଟର୍ଣ୍ଣ ଏକ୍ସପ୍ଲୋର ସାଗର ଭାଇ ଆସିଥିଲେ, ଦ ହିରେନ୍ଦ୍ର ସାଗର, ଦ ୱେଷ୍ଟର୍ଣ୍ଣ ଏକ୍ସପ୍ଲୋର। ଆଉ ନମସ୍କାର। ଆମର ଚ୍ୟାନେଲରେ ସ୍ୱାଗତ। Thank you. ଆଉ ଆଉ ଭ୍ଲଗ ତ ହେବା ଏବେ। ହଁ। ଆଉ ବହୁତ, ମାନେ ବହୁତ ଦିନ ପରେ ଆମେ ଏଠି ଭେଟଘାଟ କଲୁ। ଯେ ଆମର ନାଟକ ତିନି ଥର ଦେଖଲ। ହଁ। ତିନି ଥର ହେଲା। ହଁ, ତିନି ଥର, ତିନି ଥର। କେନ୍ତା, ଇଥର କେନ୍ତା ଲାଗଲା? ପୁରା ଚେଞ୍ଜେସ୍ ବହୁତ ବଢ଼ିଆ ଅଛେ। କିଛି ଦିଲ ସେ କୁହ। ବହୁତ ବଢ଼ିଆ ଅଛେ ୟାର, ଦିଲ ସେ କହୁଛେଁ। ସକାଳ ଧର୍ମ କାଁ କରବ? ହଁ, ଭଲ ଅଛେ। ଟିକେ ଶୀତ ଲାଗଲେ, ଠିକ ନାଇଁ ହେଟା ଏକା। ଆଉ ଖାସ କରି ଆମର ଏରିଆରେ ଇ ଯେନ୍ କଲମପୁର ନାଟଟା ହଉଛେ ନାଇଁ କି, ହଁ। ମତେ ଏଇଟା ମଜା ଲାଗୁଛେ। କାଏଁ ଯେ ମଜା ଲାଗୁଛେ? କାଏଁ କି ନୂଆ ନାଟଟା ଯେନ୍ ଆସିକରି ଇନେ ହଉଛେ, ଯେ ନିହାତି ହେବା କଥା, ନିହାତି ପାଖରେ ଆଖରେ ଲୋକ ଜାନବା କଥା। ତ ମୁଇଁ ଯେହେତୁ ଦୁଇ ଥର ଦେଖିଲି, ଯାହା ବି ହଉ, ଆମର ପାଖେ ପାଖେ ଲୋକକେ ଯେନ୍ ମିଲୁଛେ, ବହୁତ ବଡ଼ କଥା। ଆଉ ଆଗକେ ବହୁତ ଦିନ ତକ୍ ଇ ନାଟ ପଡ଼ବା, କାଏଁ ଯେ କି ଷ୍ଟେଜରେ ଏବେ ଦେଖିଲେ ଜଣା ପଡୁଛେ, ବହୁତ ଧୀରେ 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 ଚେଞ୍ଜେସ୍ ହଉଛେ, ପୁରା ଏତେ ଚେଞ୍ଜ ହେଇଗଲାନ ନା ତମର ନାଟ। ଯେ ନୂଆ ନୂଆ ଯେତେବେଳେ ଦେଖିଥିଲୁ ଯେ କେନ୍ତା ହେବା, ଏଟା ଚାଲବା କି ନାଇଁ, କେନ୍ତା ହେବା, କାଣା ହେବା, ବାକି ଏତେ ସୁନ୍ଦର ଲାଗୁଛେ ଏବେ ଯେ ଆର୍ କାଣା କହିବି। ଆଉ ବାକିଟା ଆପଣ ମାନେ ନିଜେ ଭିଡିଓରେ ଏକା ଦେଖିକରି ନିହାତି ଜଣାବେ କମେଣ୍ଟ ମାଧ୍ୟମରେ ଯେ ବର୍ତ୍ତମାନ ନାଟଟା କେନ୍ତା ହଉଛି। ଠିକ୍ ଅଛେ, ଆପଣଙ୍କର ଆଶୀର୍ବାଦ, ଆପଣଙ୍କର ଭଲ ପାଇବା, ସପୋର୍ଟ ଥାଉ ନିହାତି। ଆଉ ଘରେ ସବୁ କେନ୍ତା ଅଛନ୍? ସବୁ ଏକଦମ ବଢ଼ିଆ ଅଛନ୍। ବିହା କେବେ ହବ ହୋ ସତେ? ବିହା ଇ ଏପ୍ରିଲ। ଇ ଏପ୍ରିଲ। ତମ କାର୍ଡ ନାଇଁ ଦେବା ନାଇଁ କେଁ? କାର୍ଡ ନାଇଁ ଆସବାର ତା। ଯେ ତମର ପିଲା ଛୁଆ କେନ୍ତା ଅଛନ୍? ମୋର୍ ବୋଲେ କେନ୍ ପିଲା ଛୁଆ କହିବି ଇଟା? ବୋଲେ, ନାଇଁ, ବିହା ଆଗରୁ ତମର ପିଲା ଛୁଆ ହେଇଗଲା ନା କେ? ହେଟା ଗୋଟେ ଅଛି। ହେ? କାଟା ପଚରା ହୋ? କାଟା କେନ୍ତା କରିଛ ଇଟା? ନାଇଁ, ଟିକେ ଡିଟେଲ କୁହ ତ, କେନ୍ତା କରିଛ? ନାଇଁ, ହେ? ଭଗେଇ ଭୁଗା ତ ନାଇଁ ଆନବା ତା। ହଁ। ଆନୁଥିଲି ନା, ତା ଘରେ ନି ଗଲି। ବୋଇଲେ ବିଫଳ ପ୍ରେମିକ। ହଁ। ଇଟା ବିଫଳ ପ୍ରେମିକ ହେଇଯାଇଛ କେ? ଆନୁଥିଲି ନା, ତା ଘରେ ନି ଗଲି, ଆଉ ସେମାନେ ଡିସାଇଡ୍ ନାଇଁ କରବା। ତାପରେ ତମର ଡିମାଣ୍ଡ କାଣା ବୋଇଲା, ମୁଇଁ କହିଲି ଯେ ତିନି ଚକିଆ ଆଡ଼େ ଦେବ ବୋଇଲି। ଓ, ଆମର ଇଆଡ଼େ ଫୁଟବଲ ତିନି ଚକିଆ ବୋଇଲେ? ତିନି ଚକିଆ ବୋଇଲେ ସେ ଛୋଟା ଗାଡ଼ି କି? ହଏ, ମଝିରେ ଆକ୍ସିଡେଣ୍ଟ ହେଇଥିଲି। ସେଥିର୍ଲାଗି ତିନି ଚକିଆ ଆଡ଼େ ଦେବ। ଏଇ ସବୁ ଜିନିଷ ହେଲା। ଆର୍ ବାକି ମୋର ପିଲା ଛୁଆ ସବୁ ଠିକ୍ ଠାକ୍ ଅଛନ୍ ବୋଲ ତ। ହଁ, ଯାହା ବି ହଉ। ଟେନସନ୍ ନାଇଁ। ଆଉ ମୁଁ ବି ଏନ୍ତା ଗୋଟେ ମୋର ପିଲା ଛୁଆ ଯେତ୍କି ମାନେ ଗୋଟେ ଡର୍ଜନ ଅଛନ୍, ନାଟ ପାର୍ଟି ଗୋଟେ ଖୋଲିବି ବୋଲଛେ। ହେଲା। ଗୋଟେ ନାଟ ପାର୍ଟି ଗୋଟେ ଖୋଲିବି, ଆଉ ସେ ନାଟରେ ମାନେ ଲିଡ୍ କରବା ଲାଗି ଆମର ମିଷ୍ଟର ଚିନୁ ମହାରଣାକେ ଡାକବି। ଆର୍ ଗୋଟେ ଫ୍ରେଣ୍ଡସ୍ ମାନେ, ବଢ଼ିଆ କଥା ଗୋଟେ କହୁଛେଁ କି ମୋର୍ ଭ୍ଲଗରେ ବି ସେ ଭିଡିଓ ମାନେ ସେ ସିନ୍ଟା ଦେଖିବେ, ଆର୍ ମୁଇଁ ଏବେ ବି କହିଦଉଛେଁ ତାକର୍ ଭ୍ଲଗରେ ଯେ ତମର ଗୋଟେ ବହେନ ଗୋଟେ ଅଛେ। କାଏଁ ଦେଖି ଦେଖୁ? ତମର ବହେନ। କାଏଁ ସବୁ ଦର୍ଶକ ମାନଙ୍କୁ ଦେଖାଅ। କାଣା ମାନେ ତମର ବହେନ ନା ତ, ଯେନ୍ଟା କି ଆମର ଚିନୁ ମହାରଣା ଆର୍ ନିଶା ମହାରଣା। ନାଇଁ, ମୋର୍ ବହେନ ନାଇଁ, ମୋର୍ ବହେନ ନାଇଁ ଭାଇ। ଏ ଦୁଇ ଲୋକ ରିଲେସନ କାଣା? ନାଇଁ, ମୋର୍ ବହେନ ନାଇଁ। ବୋଲେ କେନ୍ତା ମାନେ? ନାଇଁ, ବହେନ ନାଇଁ ନା। ଗୋଟେ ବାପଟା କି? ଦୂର ସମ୍ପର୍କୀୟ ଭଉଣୀ। ଦୂର ସମ୍ପର୍କୀୟ ଭଉଣୀ ଏ। ଭଉଣୀ, ମୋର୍ ବହେନ ଏ। ଆଚ୍ଛା। ଯାହା ବି ହଉ, କହେଲ ଖୁସି ଲାଗଲା। ଆମର କଳାକାର ଜାତି ଜାନିଛ ତ, ହେଁ? ହଁ, ହଁ, ହେଟା ସତ କଥା ଏକା। ସେ ବି କଳାକାର, ଆମେ ବି କଳାକାର। ତ ଚାଲ। ଆର ଗୋଟେ ଜିନିଷ୍, ଇଟା ତମେ କେତେଟା ଷ୍ଟେଜ୍ ଖଣେ ନିଜେ ଆକ୍ଟିଂ କରୁଛ? ମୋରଟା ହେଲା କେତେଟା ଖଣ୍ଡେ? ଛଅ। ଛଅ। ଛଅ, ତିନି, ନଅ, ବେଲେ 10 ପାଖାପାଖି। 10ଟା ଖଣ୍ଡେ କଲି ନା। ସେ ପୋଲିସ କ୍ୟାରେକ୍ଟର ତ? ହଁ, ପୋଲିସ କ୍ୟାରେକ୍ଟର। କେନ୍ତା କରି ଚଏସ୍ କଲେ ଟିକେ ପଚାରି ଦେବ। ହେଟା ତ। କେନ୍ତା କିନା ବେଲେ ଦେଖ, ଏବେ ଯେନ୍ ରୋଲ୍ କରସନ୍ ପୋଲିସ ବି, ହେଲା କି ନାଇଁ? ସେ ପିଲା ବି ଆସିଛନ୍। ସେ ପିଲା କାଣା କହିସି ଯେ ଆକ୍ଚୁଆଲି କାଣା ହେଇଛେ? ସେ ପିଲା କାଣା, ମତେ ମୋର୍ ଚାକରି, ମୋର୍ ଜାଗାନେ ତମେ ଜଏନିଂ କରିଦେସ ସେମାନେ କହୁଛି। ଆମର ହିତେଶ ନେ ସେ କେଁ? ସେ ତ କରୁଥିଲା ନା। ତ ଯେତ୍କି ବେଲେ ବୋଲେ କାଣା ହେଲା? ହଁ, ବେଲେ ମୁଇଁ କଲାକେ ସେ ଦେଖଲା, ଆରେ ନାଇଁ ବା, ତମରଟା ଭଲ୍ ହଉଛେ ବାବା, ତମେ କର ବୋଲିକିନା କହେଲା। ବଢିଆ ହଉଛେ ତମରଟା। ତାପରେ କମ୍ପ୍ଲେନ ନାଇଁ ନା, ଖାଲି ଗୁଟେ ଜିନିଷ କମ୍ପ୍ଲେନ, ତମେ କେନ୍ ପୋଷ୍ଟ ମାନେ ଅଛ? ଏ, ଚୁପ୍ ପଡ। ନାଇଁ, ନାଇଁ, କହେବାକ୍ ପଡବା, ଭ୍ଲଗରେ କହେବାକ୍ ପଡବା। କେନ୍ ପୋଷ୍ଟରେ ଅଛ ତମେ? ଇନ୍ସପେକ୍ଟର। ତମ ଷ୍ଟାର କାଇଁ ଗଲା ସେ ଭିଡିଓରେ ତ ଲୋକ ଦେଖବେ ଏକା। ପଡିଗଲା। ଷ୍ଟାର, ଆମେ ବେଲେ ନାଇଁ ହୋ, ନୂଆ ପୋଷ୍ଟିଂ କେନ୍ତା? ଓହୋ। ନୂଆ ପୋଷ୍ଟିଂ, ଷ୍ଟାର। ବୋଲେ ଟ୍ରେନିଂ ବି ନେଇ ଯିବା ତ। ହଁ, ଟ୍ରେନିଂ ମୁଇଁ ସରେ କରି ଆସଲି ନା। ଟ୍ରେନିଂ ସରେ କରି ଆସଲି। ହଁ, ଟ୍ରେନିଂ ତ ଗଲା ଜନ୍ମରୁ ସରେ ଦେଇଥିଲି। ବହୁତ ବଢିଆ। ତ ଚାଲ, ଆମର ଇନେ ଦୁଇଟା କମେଡିଆନ ଗୋଟେ ଠାନେ ଲାଗିଛନ୍ ଆଜି। କମେଡି ଗୋଟେ କର। ଓ ଯା, କୋଉ? ହଁ, କ୍ୟା ରେ? ଆଜା, ଆଜା। ଆଚ୍ଛା, ତ ଆଇବନି କେନେ ଗଲେ ରେ? ଚାରଟା, ତୋର ଆଇ ଚାରଟା। ଚୁମା ଦେଲେ ପଲେଇଲେ ନା। ପଲାଲେ? ହଏ। ଛଲେ ମକେ ଦେଖ ନୁଇ କୁଟା ନେ ବାନ୍ଧି ଦିତି ରେ। ତ ଚାଲ, ବେଡ଼ା ବଲି କର ଗେଡ଼ା ହେଲା। ଇଆଡ଼େ ଆମର ଚନ୍ଦ୍ର, ତାପରେ ଆଉ ଚନ୍ଦ୍ର ଭାଇ, ଚନ୍ଦ୍ର ଭାଇ ବେଶୀ ଝୁମରଉଛନ୍। ଝୁମରଉଛନ୍ ବେଶୀ। ହଁ। ଆର୍ ଦେଖ, ଇ କେତେଟା ଷ୍ଟେଜ୍ ହେଲା? ପାଞ୍ଚଟା ଷ୍ଟେଜ୍ ହେଲା। ହଁ। ହେଲା କି ନି? ସାଉଣ୍ଡ ଅପରେଟିଂ ପୁରା ବହୁତ ବଢିଆ ଲାଗୁଛି। ବାକି ଟିକେ କାଣା କହ? ଆଜି ଟିକେ ଫାଟଲା। ଆକ୍ଚୁଆଲି ନାଟ କିଏ ଦେଖସି? ନାଟ ହଉଛେ ପୁରା ନାଟ, ପୁରା ଉଚିତ ନାଟ ଦେଖସି ହଉଛେ କି ଲାଇଟ୍ ଅପରେଟିଂ ଆଉ ସାଉଣ୍ଡ ବାଲା। ବେଲେ ସାଉଣ୍ଡ ତ ନାଇଁ, ସାଉଣ୍ଡ ଅପରେଟିଂ ଯେ କଡ଼ ଘିସସି। ବେଶ, ବେଶ। ବସି। ସେ ହିଁ ନାଟ ଦେଖସି। ମାତ୍ର ଚନ୍ଦ୍ର କାଣା କରସନ୍? ଝୁମରେ ଦେସନ୍। ନେ, ଚନ୍ଦ୍ର। ଝୁମରେ ଦେଲା ପରେ କେନ୍ତା? ଝୁମରେ ଦେଲା ପରେ କାଣା ଅଛି? ଏଟା କମ୍ପ୍ଲେନ, କମ୍ପ୍ଲେନ। ଫୁଲ କମ୍ପ୍ଲେନ ପଲେଇ ଆସୁଛେ ଚନ୍ଦ୍ର, କାଣା କହେବ? ନାଇଁ ଝୁମରା ତ? ଅନମାଇଣ୍ଡ, ଅନମାଇଣ୍ଡ କାଣା ଅଛି? ଅନମାଇଣ୍ଡ ହେଇଯାସନ୍ କି ନି? ବେଲେ କିଏ ଗୋଟେ କାହାକୁ ଡାକିଦେଲେ, କଥା ହେଲା ବେଲେ। ଗୋଟେ ଦୁଇଟା ପ୍ରୋଗ୍ରାମ ରେ ଏନ୍ତା, ବେଲେ ରନିଂ ପ୍ରୋଗ୍ରାମ ହେଲେ ତ କାନ୍ଦି ଯିବାଟା ଏ ବୋଲା। ନିହାତି, ନିହାତି। କାଣା ଅଛି? ଯୋଉଥି ବୋଲେ ମୁଣ୍ଡେ ଠୁଡ଼କୁ ଗୋଟେ ବାଜବା ସେଟା। ତ ଚାଲନ୍, ଆମର ଇଆଡ଼େ ଟିକେ ଯିମା। ନୂଆ କଳାକାର ଗୋଟେ ଆସିଛନ୍। ନୂଆ କଳାକାର, ଇଟା ଚାଲନ୍, ଇଟା ଡିମାଣ୍ଡ ଥିଲା, ଦର୍ଶକ ମାନଙ୍କର ଡିମାଣ୍ଡ ଥିଲା ଯେ ଗୋଟେ ଲୋକ ଦେଖବା ଲାଗି। ଚାଲନ୍, ମୁଇଁ ଦେଖଉଛେ ଆପଣକେ। ଇଆଡ଼େ ଟିକେ ଉଲ୍ଟୁ। ଇଆଡ଼େ ଟିକେ ଉଲ୍ଟୁ ମାମୁ। ଟିକେ ଉଲ୍ଟୁ। ଓ, ପୁଷ୍ପାରାଜର ଅଧା ଖୁସଲି ଗଲା ନା। କାଣା ମାମୁ ପୁଷ୍ପାରାଜ? ଶୈତାନ ମୁଁ, ଶୈତାନ। ଏନ୍ତା କେ? ହଁ। ଯେ ଇଟା ପୁଷ୍ପାରାଜ ଗେଟଅପ୍ କରମୁ ବୋଲିକରି କେନ୍ତାର ଭାବଲ ହୋ? ଭାବମୁ ଆର୍ କେନ୍ତାର ଭାବମୁ ତ। ଖତରା ଦିଶୁଛ ବାବୁ ଏଇଟା। ସବୁ ଆମର କଳାକାର ଇଚ୍ଛା ହେଲା ପୁଷ୍ପା 2 ବାହାର କରାଯାଉ। ନାଇଁ ବାହାରି ଥିଲା ଆର୍ ଆମେ କଲୁ ଏଇଟା। ପୁଷ୍ପା 1 ବାହାରି ଥିଲା ନା, ହଁ? ନା, ପୁଷ୍ପା 2 ଫିଲ୍ମ ରିଲିଜ ନାଇଁ ହେଇଥିତା। ହଁ, ରିଲିଜ ନାଇଁ ହେଇଥିଲା। ରିଲିଜ ନାଇଁ ହେଇଥିତା, ଖାଲି ଟ୍ରେଲର ଆସିଥିଲା। ଆରେ, ଖତରା। ବାହ, ଏକ କେଡେ ବଡ଼ ବଡ଼। ଠିକ୍ ଅଛେ, ଚାଲନ୍, ଆମର ଇନା ହିରୋ ମାନେ ମୁହଁ ଧୋଉଛନ୍ ସବୁ। ଆଜି ଲାଷ୍ଟ ପ୍ରୋଗ୍ରାମ, ଏବେ ଘର ଯିମୁ ସବୁ। ଚାଲ, ମାମୁଁ ଗୋଟେ ସୁନ୍ଦର ଗୀତ ଗୋଟେ ଗାଇକରି ଶୁଣାବେ ଏବେ। ମାମୁଁ, କଥା ପଦେ କହିଦିଅ, କଥା ପଦେ କହିଦିଅ। ଗୀତ ଗୋଟେ ଗାଇଦିଅ ଗୋ। କୁହନୁ, କାଲି ତ ବରା କଥା କହୁଥିଲ। କୁହନୁ, ଭଲ କରି କୁହ। ଗୀତ ସୁର କରିଦିଅ, ହିନ୍ଦୀ ଗାନା, ଓଡ଼ିଆ ଗାନା। ହେଁ? ସମ୍ବଲପୁରୀ। କ୍ଲାସିକାଲ ଗୀତ ଗୋଟେ କୁହ। ଆଲାପ ଟିକେ ଦିଅ, ନାଟକ ଗୀତ କରିବେ ନା। ସେ ଆଲାପ ଟିକେ, ନାରୀ ଯେ ଇଟା କହିକିନି କହିଦିଅ। ମାମୁଁର ଆକ୍ଚୁଆଲି ଟୁନ୍ ନାଇଁ ଫୁଟବାର ନା ଆଜି। ରାତିରୁ ନାଇଁ ଫୁଟୁଛି ନା। ଗୁଲଗୁଲା ହେଇକିରା ଆଜି ପୁରା ପ୍ରୋଗ୍ରାମ କରିଛନ୍। କହନା, ଆୱାଜ। କଥା ନାଇଁ ହେଇ ପାରବା ଲୋକର ସାଙ୍ଗେ କଥା ହେଇ କରି ବି ଲାଭ ନାଇଁ ନା। ତ ଆର୍ ଆମର୍ ଆଜି ଗୋଟେ ଖାସ୍ ଲୋକ୍ ଗୋଟେ ଆସିଛନ୍, ନୂଆ ଲୋକ୍ ଗୋଟେ। ଚାଲ, ଆମର୍ ବନମାଳୀ ଦା, ବୁଢ଼ା ରାଜା ଗାଡ଼ିର ମାଲିକ। ଦାଦା, ନମସ୍କାର। ନମସ୍କାର। ଆରେ ଦେଖ, ଆମର୍ ଦର୍ଶକ ମାନକେ ଛନେ କାଁ କାଁ ପଦେ କୁହ। ଖୁବ୍ ଭଲ ଲାଗଲା। ମୁଇଁ ତ ପୁରା ସକାଳୁ ଦେଖିଲି ଯେ 4 ବଜା ପଦେ ପୁରା। ଦାଦା ବି ଗୋଟେ ନାଟ ମ୍ୟାନେଜର ରେ, କସା ଭାଇ ନାଟକର ମ୍ୟାନେଜର। ଆରେ ନା, ଏବେ ବେଶୀ ଦିନ ବି ନାଇଁ ହେବାର ତ ଓପନ କରିକିନା, କେତେ ତାରିଖ? ପ୍ରୋଗ୍ରାମ ଯାଇଛେ, ବେଶୀ ନାଇଁ ଯିବା। ହଏ। ପ୍ରୋଗ୍ରାମ ନୂଆ କରି ଆରମ୍ଭ ହେଇଛେ କସା ଭାଇ ନାଟକ। ତ କେନ୍ତା, ଆମର୍ ନାଟ କେନ୍ତା ଲାଗଲା? ଖୁବ୍ ବଢ଼ିଆ ଲାଗଲା। ଆଗରୁ ମୁଇଁ ତ ପୁରା ଟୋଟାଲ ନାଇଁ ଦେଖିଲି, ଟୋଟାଲି। ଓପନିଂ। କେବେ ଓପନିଂ? ଓପନିଂ ଦିନ ତ ଡାକି ନାଇଁ ତମେ। ଯିବି କେନ୍ତା କରି? ନାଇଁ, ନାଇଁ, ନାଇଁ। ଘର ଆଜ୍ଞା, ନାଇଁ, ନାଇଁ, ଆପଣ ନେଇଛି। ଆପଣ ନେଇଛି। ଆପଣ କେନେ ଗୋଟେ ଯାଇଥିଲେ? ଆପଣ କେନେ ଗୋଟେ ଯାଇଥିଲେ? ରାୟଗଡ଼ା ଆଡ଼େ ଥିଲି। ଆଜି ମାତ୍ର ପୁରା ଫୁଲ୍ ଦେଖିଛେ ମୁଇଁ। ଭଲ ଲାଗଲା? ପୁରା ଭଲ ଲାଗଲା। ଭାଇ, ଲୋକ୍ ସବୁ ସେ ଥିଲା। ଏଇ ବାଟ ଲୋକ୍ ଡନ୍ ଡନ୍ ଡାକବା ଲୋକ୍। ହଁ। ସେ ଏନ୍ଜୟ ନାଇଁ କରି ପାରଲେ ଆରୁ। ଯେ ଯେମାନେ ଏନ୍ଜୟ କଲେ ଠିକ୍ କରିଛନ୍ ନା ସେମାନେ। ଖୁବ୍ ବଢ଼ିଆ ଲାଗଲା। ଲେଡିଜ୍ ମାନେ ସକାଳ ପଦେ ଟିକେ ଯାହା ବି ଥିଲେ। ଗାଁର ଲୋକ୍ ଆସିଥିଲେ ନା। ହଏ। ଆର୍ ଦୁରିଆ ଦୁରିଆ ଗାଁର ଲୋକମାନେ ପଲେଇଥିଲେ ନା ନାଇଁ? ଠିକ୍ ଅଛେ ମାମା। ଆମେ ଯୋଉ ପେଣ୍ଟିଂ ରୁମ୍, ଆଜିର ପେଣ୍ଟିଂ ରୁମ୍ ବି ଗୋଟେ ଖାସ୍ ପେଣ୍ଟିଂ ରୁମ୍ ଅଛେ। ତ ଇଟା ହଉଛେ ଆଜି ଆମର ପେଣ୍ଟିଂ ରୁମ୍, ଦେଖୁନ୍। ଇଟା ଚାଲନ୍, ମୁଇଁ ଦେଖଉଛେ ଆପଣକେ। ତାପରେ ଆପଣ ଭିଡିଓ ନେ ଲାଗିକିନା ରହିଥନ୍ ଫ୍ରେଣ୍ଡସ୍। ଇ ବାବାଙ୍କର ଯେନ୍ ଇଟା ବାବା ମନ୍ଦିର ମଠ ଯେନ୍ଟା ଅଛେ, ଏ ମଠ ବି ଆପଣକେ ଯାଇକିନା ବୁଲେଇ କରି ଦେଖାବି। ମଠ ବହୁତ ସୁନ୍ଦର ମଠ ହେଇଛେ। ତ ଏନେ ସାଗର ଆରମ୍ଭ କଲେ ନା ତାଙ୍କର, ସାଗର ୟୁଟ୍ୟୁବ ଆରମ୍ଭ କଲେ ନା, ତାଙ୍କର ଭ୍ଲଗ ଆରମ୍ଭ କଲେ ନା। ଚାଲୁ, ଚାଲୁ, ଚାଲ, ମୁଇଁ ପେଣ୍ଟିଂ ରୁମ୍ ଟିକେ ଦର୍ଶକ ବନ୍ଧୁ ମାନକେ ଦେଖେଇ କରି ଆସୁଛି। ତ ଚାଲନ୍ ଫ୍ରେଣ୍ଡସ୍, ଇଟା ଏନ୍ତା କିଛି ସିଢ଼ି ଚଢ଼ି କରି ଯିବାଟା। କିଏ କିଏ କାଣା କରୁଛନ୍ ପେଣ୍ଟିଂ ରୁମ୍ରେ ଦେଖମା। ହେଁ? ଆଜି ନୂଆ ରୂପ। ରିଣ୍ଟୁ ଭାଇ କାଣା ନୂଆ ରୂପ ଧରିଛନ୍ କେଁ? ଇଏ ବାବାଜୀ ହେଇଗଲ। ଇଟା ବାବାଜୀ ନାଇଁ, ବାବାଜୀ ନାଇଁ, ଇଟା ଗୁଟେ। କାଏଁ ଜି? ମାଛ, ମାଂସ, ମଦ। ସବୁ ଖାଇବା ଲାଗି ଇଟା? ମୁକ୍ତ ହେଲି। ହେଁ? ଆଜି ମୁକ୍ତ ହେଲି। ମାଛ, ମାଂସ ସବୁ? ହଁ, ଯେ ତମର ସେଠି ଯୋଉ ଗୋଟେ ରହିଛି, ସେଟା ଗୋଟେ ଛାଡ଼ି କରି। ହଁ। ସେଟା ଗୋଟେ। କେତେ ଦିନ ପରେ ଖାଇବାର ଛାଡ଼ବ ହୋ ଇଟା? ଏଇଟା ଏନ୍ତା ଥିବା, ହଁ। ଏନ୍ତା ଥିଲେ ନାଇଁ ବନ୍ଦ। ହଁ। ଏ ଯଦି ଏନ୍ତା ପଳେଇ ଆସଲା, ହଁ। ରେଡି। ଆଉ ଖାଇବାଟା ନା ନାଇଁ କେଁ? ତ ଯାହା ବି ହଉ, ରିଣ୍ଟୁ ଭାଇ ମାଛ ମାଂସ ଛାଡ଼ିଦେଲେ, ଲୋକ୍ ଯିଏ ବି ଗେଷ୍ଟ ଡାକି ପାର ଏବେ। ମୋର ରିଟାୟାରମେଣ୍ଟ କହିଦେ ମୁଁ ତା। ହେଁ? ରିଟାୟାରମେଣ୍ଟ। ରିଟାୟାର୍ଡ ହେଇଗଲେ ନାକି? ହିରୋଇନ ଭୂମିକା ରିଟାୟାର୍ଡ ସାୟଦ। ନାଇଁ ହୋ, ହେନ୍ତା ନାଇଁ କରତା। ବୟସ ହେଇଗଲା ଦାଦା, ପିଲା ଛୁଆ ବଡ଼ ହେଇଗଲେ, ମୁଁ ବି ଲାଜ ଲାଗୁଛେ। ଲାଜ ଲାଗୁଛେ। ଆଉ ପେଣ୍ଟର ଆଜ୍ଞା, ନମସ୍କାର ଆଜ୍ଞା। ହ୍ୟାଲୋ, ହାଏ, ସମସ୍ତଙ୍କୁ ମୋର ନମସ୍କାର। ଆଉ ନାଟ ପ୍ରୋଗ୍ରାମରେ ଆସିଥିଲୁ, ତିନି ବାବୁ ନାଟ। ଆଉ ଆପଣଙ୍କୁ କେନ୍ତା ଲାଗଲା ସବୁ କହିବେ, ସେୟାର କରିବେ ଫୋନ ମାଧ୍ୟମରେ। ଆଜ୍ଞା। ସମସ୍ତଙ୍କୁ ମୋର ଟାଟା, ବାଏ ବାଏ। ଆଜ୍ଞା, ଠିକ୍ ଅଛେ ଆଜ୍ଞା। ସମସ୍ତେ ନାଟକୁ ଭଲ ପାଉଥାନ୍। ଆଜ୍ଞା। ତ ଠିକ୍, ମହାରାଜ କାଣା କରୁଛନ୍? ହେଁ? ମହାରାଜଙ୍କର ଜୟ ହଉ। ଜୟ କଳାକାର। କଳାକାର ମାନକେ ସମସ୍ତଙ୍କୁ ମୋର ନମସ୍କାର। ଆର୍ ଆମର ଦର୍ଶକ ମାନକେ ବି ମୋର ନମସ୍କାର। ଆରୁ ଆଜି ନାଟ ପ୍ରୋଗ୍ରାମ ସରିଗଲା, ଆରୁ ଇଟା ଚାଲିଛେ ଏଦେ ପୂଜା ପୂଜି। ଆର୍ ଏବେ ଗୋଟେ ବି ପ୍ରୋଗ୍ରାମ ନାଇଁ ଆସବାର ତା ହାତେ। ନାଇଁ ଆସବାର ତା ହାତେ, ଖାଲି ହାତେ ଅଛୁ। ଖାଲି ହାତେ ଅଛୁ। ପ୍ରୋଗ୍ରାମ ଦିଅନ୍। ପ୍ରୋଗ୍ରାମ ଦିଅନ୍, ଆପଣଙ୍କର ଗାଁକେ ଆର୍ ଗୋଟେ ଥର ଯିମା, ମଜା କର୍ମା, ମସ୍ତି କର୍ମା। ତ ଠିକ୍ ଅଛେ ଦା, ବହୁତ ବହୁତ ଧନ୍ୟବାଦ। ଧନ୍ୟବାଦ। ଚାଲ, ଆମର ଆକ୍ଚୁଆଲି କାଲି ତ ଶୋଇ ଦେଇଥିଲେ। ଏଇଟା ଚେହେରା ଟିକେ ଦେଖ। ଖାସ୍ ଫାଇନାଲି ଆସଲେ ଏକା। ହାତ ତ ଟିକେ ଖୋଲ। ଏଇଟା ଜୁହାର କରୁଛ କି ମୁହଁକେ ଆଡୁଛ କୁହ ତ? ଜୁହାର କଲି। ନାଇଁ, ମୁହଁକେ ଆଡୁଛ ଏଇଟା। ଜୁହାର କଲି। ହଁ, ହଁ। ଆଉ ସିଦ୍ଧାନ୍ତ ଭାଇ, ହଁ ସାର୍। ଆମର ନାଟ କେନ୍ତା ଲାଗଲା କୁହ? ନାଟ ଭଲ୍ ଅଛେ ନା, ଖାଲି ସପୋର୍ଟ କରୁନ୍। କିଏ କରବେ? କିଏ କରବେ? ଦାଦାକେ ଟିକେ ଆନୁ। ଦାଦାକେ ତ ଆନୁ, କାଲି ତ ଶୋଇଥିଲେ, ଆନିଥିଲୁ। ଚାଲ, ମୁଇଁ ଆକ୍ଚୁଆଲି ଆମର ସଞ୍ଜୁ ଭାଇ, ମାନେ ଦେବଭୋଗରୁ ଆସଲେ। ଆମର ସାଇରାମ ଭାଇ ଯେହେତୁ ନାଇଁ ଆସି, ସଞ୍ଜୁ ଭାଇ ଆସଲେ, ବହୁତ ସୁନ୍ଦର, ବହୁତ ଖୁସି ଲାଗଲା। ଆମର ଟିମ୍ର ବି ସବୁ ଲୋକ ପୁରା ବହୁତ ବଢ଼ିଆ। ସିଦ୍ଧାନ୍ତ? ଖୁସି ନା ସବୁ। ତମକେ କେନ୍ତା ଲାଗଲା? ବଢ଼ିଆ ଲାଗଲା। ଆଉ ତମକେ ଆମର ନାଟ କେନ୍ତା ଲାଗଲା? ଭଲ ଲାଗଲା। ଆଉ କାଣା କହେବ ଆମର ଦର୍ଶକ ମାନକେ? ଇଟା ମୋର୍ ଭିଡିଓ ଦେଖସ କି ନାଇଁ କୁହନ? ଦେଖସି। ଯାହା ବି ହଉ, ମୋର୍ ଭିଡିଓ ଦେଖବାର୍ ଲୋକ୍ ଗୁଟେ ସବସ୍କ୍ରାଇବର ହେ, କନକପୁରରେ ତ ଗୁଟେ ସବସ୍କ୍ରାଇବର ରିଲେଟିଭ ବାହାରିଲେ। ଆଜି ଗୁଟେ ସବସ୍କ୍ରାଇବର ସାଙ୍ଗେ ପ୍ରୋଗ୍ରାମ କରବାର୍ ସୁଯୋଗ ପାଇଲୁ। ଯେ ଯାହା ବି ହଉ, ହେନ୍ତା ଭଲ ପାଇବା ଥାଉ, ଯେତ୍କି ବେଲେ ବି ଆମେ ସାହାଯ୍ୟ ଲୋଡ଼ମୁ, ନିହାତି ସାହାଯ୍ୟ କରୁଥିବ। ହଏ, ଆର୍ ତମର ବି ଏନ୍ତି ଆଶୀର୍ବାଦ ଥାଉ ଆମର ଉପରେ। ନିହାତି, ବହୁତ ସୁନ୍ଦର, ବହୁତ ବଢିଆ ଲାଗଲା, ବହୁତ। ବିନା ଆଶୀର୍ବାଦରେ ଏତ୍କି ବଜଉଛ ବୋଇଲେ ଆଶୀର୍ବାଦ ଡବଲ ହେବା ବୋଲ। ଆଶୀର୍ବାଦ ଦେବା ଲାଗି ହେନ୍ତା କିଛି, ଆମର ଭଲ ପାଇବା ସବୁବେଲେ ଅଛେ। ଶୁଭକାମନା ସବୁବେଲେ। ଆଶୀର୍ବାଦ, ସପୋର୍ଟ। ନିହାତି ସପୋର୍ଟ ନିହାତି ସବୁବେଲେ ରହିବା। ତ ଚାଲନ୍, ଆଉ ଗୋଟେ ସେ ଆମର ଭାଇ ଗୋଟେ ଆସିଥିଲେ, କାଁ କରେ? ବାହାରକେ ଯାଇଛନ୍। ହଁ, କାଣା ଲାଗବେ ତମ? ମୋର ଦାଦା। ଦାଦା ସାଙ୍ଗେ ଆସିଛନ୍, ଆଉ ସେ ବି ବହୁତ ସପୋର୍ଟ, ନାଟ ହେଲା ବେଲୁ ସାଙ୍ଗେ ଆସିଲେ, ଆଉ ବହୁତ ସପୋର୍ଟ କରୁଛନ୍। ଚାଲନ୍, ୱେଟିଂ ଯେନ୍ଟା ଅଛେ, ମୁଖ୍ୟ ଆକର୍ଷଣ ସୋନାଲି, ସେକ୍ସି ସୋନାଲି। ଚାଲ ଦେଖମା, ସେକ୍ସି ସୋନାଲି କାଇଁ ଗଲେ ଯେ ଦେଖମା। ଚାଲ, ସେକ୍ସି ସୋନାଲି କେନ୍ ବାଟେ ଅଛନ୍? ଉପରେ କେଁ? Oh my God, here is sexy Sonali. Yeah, sexy Sonali, କେନ୍ ବାଟୁନ ହୋଲି ଖେଲି ଦେଲ ନା? ହଁ। ହାଏ। କେନ୍ ବାଟୁନ ହୋଲି ଖେଲଲ ଏଟା? ସମସ୍ତଙ୍କୁ ମୋର ନମସ୍କାର। ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ଭଲସେ ଥିବ। ଆଉ ତମେ କେନ୍ତା ଅଛ? ମୁଇଁ ତ ବହୁତ ବଢିଆ ଅଛେ, ଦର୍ଶକ ମାନେ ବି ବହୁତ ବଢିଆ ଥିବେ। କିଛି ନାଇଁ, ଜଷ୍ଟ ଟିକେ ନର୍ମାଲ ଟିକଟକ୍ କରୁଥିଲି, ହୋଲି ଲାଗି ତ, ସ୍ପେଶାଲ ହୋଲି ଲାଗି ଟିକଟକ୍। ହୋଲି କେବେ ଅଛି ଆକ୍ଚୁଆଲି? 14। ଯେ ଆଜି କାଣା ଆମର ଦର୍ଶକ ମାନକେ ନାଇଁ କୁହ ନା କେଁ? କାଣା କହିବି, ମାନେ ବହୁତ ଖୁସି ଲାଗଲା। ଇଟା ନର୍ଲା ବ୍ଲକ, ଇଟା ଟୋଲ ବାମନି ରାସ୍ତା। ଟୋଲ ବାମନି। ଟୋଲ ବାମନି ଗ୍ରାମକେ ଆସିଥିଲୁ, ବହୁତ ଖୁସି ଲାଗଲା। ଆଉ ଇନଷ୍ଟାଗ୍ରାମ ମାଧ୍ୟମରେ ତ ମତେ ସମସ୍ତେ ଜାଣୁଛନ୍। ଆଉ କାଣା କହିବି, ବହୁତ ଖୁସି ଲାଗଲା, ସମସ୍ତେ ବି କହୁଥିଲେ। କେତେ ଫଲୋଅର୍ସ ହେଲେ ନା ଇନଷ୍ଟାରେ ଏବେ? 10 K ନାଇଁ ଯିବା ତ, 10,000 ନାଇଁ ଯିବା ତ। 10,000 ନାଇଁ ଯିବା ତ। କାଲି ପରଦିନ ବେଲେ ଚଲେ। ବହୁତ ଜଲଦି, ବହୁତ ଜଲଦି 10,000 କାଁ ଯେ, 100K ପୁରେଇ ଦିଅନ୍ ଆମର ସେକ୍ସି ସୋନାଲି ଇନଷ୍ଟାକେ ଯନ୍, ଦେଖନ୍, ଭିଡିଓ ଦେଖନ୍, ବହୁତ ଫନି ଫନି ଭିଡିଓ ଯେନ୍ଟା ବହୁତ ମଜା ଲାଗ୍ସି। ଦେଖଲେ ଆପଣ ନିହାତି ହସବେ ଆଉ ଏନ୍ଜୟ ବି କରବେ। କେନ୍ ଭାବସ ଏନ୍ତା ଭିଡିଓ ମାନେ ବନାବି ବୋଲିକି ନା? ନାଇଁ, ହେନ୍ତା କିଛି ନାଇଁ, ହେନ୍ତା। ଆଉ ତମକୁ ହୋଲି ଲଗାବି କେଁ? ହେଁ, ମତେ? ହୋଲି, ହୋଲି। ନାଇଁ, ମୁଇଁ ହୋଲି ଟିକେ ନାଇଁ ଖେଲେ। ହଁ। ଯେ ପଛେ ହେଟା ଗାଁକେ ଗଲେ ଖେଲମା। ହଁ, ହଁ। ଏବେ କାଁ ଯେ କି ମନ୍ଦିର ଫନ୍ଦିର ଟିକେ ଯିମା ବୁଲି ବୁଲା। ଭଲ ଅଛ ତ ଆରୁ? ହଁ, ବହୁତ ବଢିଆ। ଗାଧଲା ନା କି ନାଇଁ? ନାଇଁ ଗାଧବାର ତ। ଦେଖନ୍, ଇ ଲୋକନ୍ ସୋନାଲିକେ ଗୋଟେ ଦେଖନ୍। ଇ ମନ୍ଦିର ସାଙ୍ଗେ ସୋନାଲି ପୁରା କାଣା ଲୁକ୍ ଲାଗୁଛ। ସୋନାଲି ତ ଏତ୍କି ସୁନ୍ଦର, ତାପରେ ମନ୍ଦିର ବି ଏତ୍କି ସୁନ୍ଦର। ହଁ, ମନ୍ଦିର ଦେଖାଯାଉଛି କେଁ? ହଁ। ହଁ। ଇ ମନ୍ଦିରକେ ଏନ୍ତା ନି କିନା ଇଆଡୁ ବନାବ, ହେଁ? ସିନେରୀ ବଢିଆ ଆସବା। ହଁ, ଏବେ ଆଉ ପ୍ରୋଗ୍ରାମ ଆସବି ନି ଆସବି ଜଣା ତ ନି ନା, ଯେହେତୁ ମୋର ଏକ୍ଜାମ ଅଛେ 19-20ରେ। ହଁ। ହେଥିଲାଗି ଟିକେ ଟିକଟକ୍ କେତେଟା ବନେଇ ଦେଇସି ବୋଲିକିନା। ଚାଲ, ପୁରା ବୋବାଲ କରି ବନା ହଉ, 20-30ଟା ବନେଇ ଦିଅ, ପୁରା ଜବରଦସ୍ତ। ଆଉ ମୋର୍ ସାଙ୍ଗ କରି ହୋଲି ଲଗେଇକିନା ହେଲେ ଟିକେ ଧୁମାଲ ମଝିରେ ସେ ଗଲା ନା ରୁମକେ। ଦେଖନ୍, ଆଜି ଆର୍ ଥରେ ପୁରା ସେକ୍ସି ସୋନାଲି, ପୁରା ବ୍ୟୁଟିଫୁଲ। ଭଲ ଦିଶୁଛେ। ଏକ ନମ୍ବର ନା, ଆମର ସୋନାଲି ନମ୍ବର 1। କୋଇ ମତଲବ ସମସ୍ତଙ୍କୁ କହିଦିଅ, ତାଙ୍କର ଭଲ ପାଇବା ଯୋଗୁରୁ ଏକା ନା। ନିହାତି, ସମସ୍ତଙ୍କର, ଆପଣମାନଙ୍କର ଭଲ ପାଇବା ଯୋଗୁରୁ ଏକା ନା। ନିହାତି ଫ୍ରେଣ୍ଡସ୍, କଳାକାର କି ନାଇଁ ବୋଇଲେ ଗୋଟେ ପିଲା ସାଜସଜ୍ଜା ହେଇକିନା, ଗୋଟେ ଟୁକିଲ ଭଳିଆ ହେଇକିନା କାଁ ଯେ ରହତା, ଆପଣମାନଙ୍କର ଭଲ ପାଇବା ମିଳୁଛେ, ଆପଣମାନଙ୍କର ଆଶୀର୍ବାଦ, ଆପଣମାନଙ୍କର ସପୋର୍ଟ ଅଛେ ବୋଲିକିନା ଆଜି ନାଇଁ ବୋଇଲେ ଆମର ସୁନୀଲ ବି ଯେନ୍ଟା ତାଙ୍କର ଅରିଜିନାଲ ନା ଆମେ ସୁନୀଲ ଭାଇ ବୋଲିକିନା କହେସୁ, କିନ୍ତୁ ଯେତ୍କି ବେଲେ ଲେଡିଜ୍ ଗେଟଅପ୍ରେ ଆସନ୍, ସୋନାଲି ହିଁ ଯାଏସନ୍। ତ ପଢୁଛନ୍ ଏବେ +2, ହେଁ? ହଏ। ଆମର ଅରେବେଡ଼ା କଲେଜରେ ପଢୁଛନ୍। ଯେ ବି ଯିବେ, ଯଦି ଭେଟାଭେଟି କରବେ ବୋଲେ ନିହାତି କଥା ହେବେ। ଅରେବେଡ଼ା କଲେଜ ଆମର କେନ୍? ରଣମାଲ ପାଖେ ଅଛି। ରଣମାଲ ପାଖେ। ତ ଠିକ୍ ଅଛି, ବହୁତ ବହୁତ ଧନ୍ୟବାଦ। ହଁ, ଠିକ୍ ଅଛି। ଆର୍ ବାକିଟା ମାନେ କାଇଁ ଗଲେ? ଅଧା ଅଛନ୍। ଶୋଇଛନ୍ କେଁ? ହଁ, ରୁମକେ ଅଛନ୍। ଚାଲ, ସବୁକର ସାଙ୍ଗେ ଭେଟବାର ଥିଲା ଆଜି। କାଇଁ ଗଲେ? ସୋନାଲି ସାଙ୍ଗେ ତ କଥା ହେଲୁ। ଚାଲ, ଆର୍ କିଏ କିଏ ଅଛନ୍ କାଣା? Just wait and watch. ଇସ୍, ଏ କାଣା ଇନ ଅନ୍ଧାର ଦିଶି ଯାଉଛି। ଏ, ମୁଁ କେଟା ବି ଦଉଛେ ଇଆଡ଼େ। ଏ, ଛନା ଦେଖ ନୁ। ଏ, ଭେଲକି, ଇଏ। ତ ଏଇଟା ଆମର ଦେବକୃଷ୍ଣ ଭାଇ, କାଲି ବି ଭିଡିଓରେ ଆସିଥିଲେ। ନମସ୍କାର। ନମସ୍କାର, ଜୟ କଳା। ବହୁତ ବଢିଆ। ଆଉ ତମର ସାଙ୍ଗେ ବି ଆକ୍ଚୁଆଲି ଦେବକୃଷ୍ଣ ମୁଇଁ ଆଗରୁ ବି ବହୁତ କଥା ହଉଥିଲୁ ନା ମୋବାଇଲରେ। ମୁଇଁ କାଲି ଏକା ଚିହ୍ନା ପରିଚୟ ହେଲି, ଫାର୍ଷ୍ଟ ଟାଇମ ଭେଟଲୁ ବେଲେ ଇ ଲୋକର ସାଙ୍ଗେ କଥା ହଉଥିଲି ବୋଲି କରି ନାଇଁ ଜାନିଥାଇ। ଆଜି ପ୍ରୋଗ୍ରାମ କେନ୍ତା ଲାଗଲା ଦାଦା? ଆଜି ପ୍ରୋଗ୍ରାମ ବହୁତ ବଢିଆ, ପୁରା। ଆସ୍ତେ ଆସ୍ତେ କମି ଯାଉଥାଏ ଟିକେ ଟିକେ। କାଁଟା? କାଁଟା କମୁଥିଲା କହ? ଆସ୍ତେ ଆସ୍ତେ ଟିକେ କମି ଯାଉଥିଲେ ଲୋକମାନେ। କାଁଟା କମୁଥିଲା? ଓଢ଼ନା ଟେକ, ଆମକୁ ଦେଖ। କାଢ଼ି ଦେ। ନାଇଁ କର ହେ। ଏ ବାବି, ବିଲା କର ବୋଇଲେ। ଏଟା ହଉଛେ ହରବିନ ବାଲା, ଯେ ଜାନବେ ନା। ହେଁ? ହର ହର। ହର। ହଏ। ହର ହର ଶିବ କାଁଟା। ଆରେ ଏଇଟା ପ୍ରୋଗ୍ରାମ ନାଇଁ ନା, ଘର ଯିମା ନା। ହଁ। ଏଇଟା କଦରାନ କେ ଦେଖ। ଲାଷ୍ଟ ନେ ମେଲୋଡି ବି ନାଚି ନାଇଁ ଯିବାର ଏଇଟା। ଭବାନୀପାଟଣା ଓହ୍ଲେଇ ଦବ ନା ଦାଦା? ହଁ, ହଁ। ତମକେ କେନେ? ଭବାନୀପାଟଣା ଏଇ ଘରେ ରହିବି ଆଜି। ହେନ୍ତା କେଁ? ଦେଖ ଫ୍ରେଣ୍ଡସ୍, ସେମାନେ ଭବାନୀପାଟଣା ଉତରି ଦେବେ ନା ସବୁ। ତ ଚଲନ୍, ଟାଇମ ବି ବହୁତ ଆପଣଙ୍କର ନେଇଗଲି ନା, 20 ମିନିଟ୍ ଖଣ୍ଡେ ପଳେଇ ଗଲା ନା। ଚଲନ୍, ଏବେ ଯେନ୍ଟା ମୁଇଁ କହିଥିଲି ମନ୍ଦିରକେ ଯିମୁ ବୋଲିକିନା, ମନ୍ଦିରକେ ଟିକେ ଯିମା। ବହୁତ ସୁନ୍ଦର ମନ୍ଦିର, ବାବା, ଯେନ୍ଟା ମଠ ଅଛେ। ଚଲନ୍, ପୁରା ଷ୍ଟାର୍ଟିଂରୁ ଗେଟ୍ରୁ ମୁଇଁ ଆପଣମାନକେ ଦେଖଉଛେ, ରହିଥାନ୍ ଭିଡିଓରେ। ତ ଫ୍ରେଣ୍ଡସ୍, ଇନୁ ଏଇଟା ହଉଛେ ଆମର ଯେନ୍ଟା କହିଥିଲି, ସିଦ୍ଧରତ୍ନ କୁଟୀର ମହିମା ଆଶ୍ରମ, ଟୋଲ ବ୍ରାହ୍ମଣୀ। ଏଇଟା ହଉଛେ ଷ୍ଟାର୍ଟିଂ ଗେଟ୍ଟା, ବହୁତ ସୁନ୍ଦର ଗେଟ୍। ଆଉ ମତେ ଭିତରକେ ଯିବାର ପରମିଶନ ବି ଆଜ୍ଞା ମାନେ ଦେଲେ। ଆଉ ଆଜ୍ଞା ମାନଙ୍କର ସାଙ୍ଗେ ଟିକେ ଆଗେ କଥା ହେମା। ତ ଆଜ୍ଞା ନମସ୍କାର ଆଜ୍ଞା। ନମସ୍କାର, ନମସ୍କାର। ଆଉ ନାଟକ ଦେଖିଲେ କି ନାଇଁ ଆଜ୍ଞା? ଦେଖଲୁ ଆଜ୍ଞା, ଦେଖଲୁ। ଭଲ ଲାଗଲା ତ ଆଜ୍ଞା? ଲାଗଲା। ଯାହା ବି ହଉ, ଆଜ୍ଞା ମାନେ ମତେ ପରମିଶନ ଦେଲେ ଭିତରକେ ଯିବାର ଲାଗି, ବହୁତ ବହୁତ ଧନ୍ୟବାଦ ଆଜ୍ଞା। ଠିକ ଅଛି ଆଜ୍ଞା, ଆଜ୍ଞା ବି ଅଛନ୍। ଆଜ୍ଞା ନମସ୍କାର ଆଜ୍ଞା। ନମସ୍କାର। ଠିକ ଅଛି, ଚାଲନ୍ ଚାଲନ୍, ମୁଇଁ ଆପଣମାନକେ ଦେଖଉଛେ। ଇନୁ ଏଇଟା ଷ୍ଟାର୍ଟ ହଉଛେ ନା ବାବା, ତାପରେ ଏଇଟା ଗୋଟେ ମଣ୍ଡପ। ଏଇନା କିଛି ଏନ୍ତା, ଏଇଟା ପହରି ମଣ୍ଡପ, ପହରି ବି ହେଇଥିଲା ଏଇନେ, ମାନେ ପରଦିନେ ଆମର ତ ଦ୍ୱିତୀୟ ରଜନୀ କି ତୃତୀୟ ରଜନୀରେ ଆମର ନାଟକ ହେଲା। ଆଜି ଏଇନା ଫୁରସୁଙ୍ଗ ନାଟକ ଅଛେ। ତ ବହୁତ ବଢ଼ିଆ ଏଇନା ଆଶ୍ରମ ଅଛେ, ବହୁତ ସୁନ୍ଦର ଗଛ ମାନେ ବି, ନଡ଼ିଆ ଗଛ ଲଗା ହେଇଛେ। ସିଆଡ଼େ ଆଶ୍ରମରେ ରହେସନ୍ ବୋଧେ। ଏଇନେ ଚାଷ ବି କରାହେଇଛେ। ଲିଙ୍ଗଦା, ଚାଷବାସ ସବୁ ଇନେ। ହଁ, ଚାଷବାସ ସବୁ ହେଇଛେ। ଆମର ଲିଙ୍ଗଦା କମେଡିଆନ ବି ପଳେଇ ଆସଲେ, ତାପରେ ସେନାପତି ମାମୁ ବି ଆସଲେ। କେନ୍ତା ଲାଗୁଛେ ମାମୁ? ପୁରା ମସ୍ତ, ଏକ ନମ୍ବର, ବହୁତ ଭଲ ଅଛି। ପୁରା ବୁଲବା ଦେଖବା ଲାଗି ମସ୍ତ ଲାଗୁଛେ। ବଢ଼ିଆ ସୁନ୍ଦର ଡିଜାଇନ ବି, ବହୁତ ସୁନ୍ଦର ଡିଜାଇନ ବନା ହେଇଛେ। ତାପରେ ଇଆଡୁ କି ଇନେ ଲେଖା ହେଇଛେ ଅଲେଖ ମହିମା ଶରଣମ ଧୁନି ମନ୍ଦିର। ଏନେ ଧୁନି ଜଳୁଛେ। ଭିତରକେ ଯାଇ ହେବା କି କେନ୍ତା ଯେ? ଚାଲନ୍, ଇନେ ଧୁନି ମନ୍ଦିର ଯେନ୍ଟା ଧୁନି ଇନେ ଜଳୁଛେ। ଏଟା ଅନଲିମିଟେଡ ସବୁବେଲେ ଜଳୁଥିସି କି ଆଜ୍ଞା? ଅଖଣ୍ଡ ନାଇଁ କେଁ? କେତେ ଦିନ ପତେ ଏଇଟା ଜଳବା? କାଲିଠାରୁ ଆରମ୍ଭ ହେଇଛେ, କାଲକେ ସରବା। ଆଜ୍ଞା, ଆଜ୍ଞା। ଯାହା ବି ବହୁତ ସୁନ୍ଦର, ବହୁତ ବଢ଼ିଆ ଲାଗୁଛେ ଏଇଟା। ପରିବେଶଟା ବହୁତ ସୁନ୍ଦର ହେଇଛେ, ମାନେ ବହୁତ ସୁନ୍ଦର ସୁନ୍ଦର କଥା ବି ଲେଖା ହେଇଛେ ଏଇନେ ଦେଖ। ଧର୍ମ ଯେବେ ଥିବ ଧର୍ମ ସାହା ହେବ, ରଖିବେ ବାନା ଘୋଡ଼ାଇ, ଦୋଷ ଅପରାଧ ଖଣ୍ଡନ କରିବେ ବ୍ରହ୍ମ ଅନଳେ ପୁଡ଼ାଇ। ବହୁତ ବଢ଼ିଆ ଜିନିଷ ମାନେ ଲେଖା ହେଇଛେ। ପୁରା ମଣ୍ଡପ ସାରା ସବୁଆଡ଼େ ପୁରା ବହୁତ ସୁନ୍ଦର କିନା ସଜା ହେଇଛେ। ଚାଲନ୍, ଇନେ ବାବା ଅଛନ୍, ବାବା ସାଙ୍ଗେ ବି ଟିକେ କଥା ହେମା। ବାବା ଘିଅ ଏଟା ଢାଳୁଛନ୍। ବାବା ନମସ୍କାର। ବହୁତ ବହୁତ ଧନ୍ୟବାଦ ଆମକେ ପରମିଶନ ଦେଲେ ଏନାକେ ଆସବା ଲାଗି। ଆଉ ଆମର ନାଟକ ଦେଖିଲେ କି ନାଇଁ ଆଜ୍ଞା? ନାଟକ ଟିକେ ଦେଖିନୁ, ଯାଇଥିଲୁ ଯେ। ଏନୁ ଥାଇକିନା ଦେଖିଲେ ନି କି? ହଁ, ମଣ୍ଡପ ଟିକେ। ଯେ ନାଟକ ଆନଲେ କେନ୍ତା, ଦର୍ଶକ କେନ୍ତା କାଣା, ଭଲ୍ ବୋଇଲେ କି କେନ୍ତା କାଣା? ବହୁତ ଲୋକ ତ ଜମା ହେଇଥିଲେ। ଆଜ୍ଞା। ପୁରା ଭିଡ଼ ହେଇଥିଲେ, ଭଲ ପରିବେଷଣ ହେଇଛେ। ଯାହା ବି ହଉ ଆଜ୍ଞା, ଏନ୍ତା ଥାଉ। ଆରି ନେକ୍ସଟ ବି ଯଦି ସେବା କରବାର ସୁଯୋଗ ମିଲବା, ନିହାତି ଆମକେ ସୋର କରବେ ଆଜ୍ଞା। ହଁ, ହଁ। ଠିକ୍ ଅଛେ, ବହୁତ ବହୁତ ଧନ୍ୟବାଦ ଆଜ୍ଞା। ଠିକ୍ ଅଛେ। ବାବା ମାନେ ସମସ୍ତେ ଅଛନ୍। ଚାଲ, ବାବା ମାନନୁ ବିଦାୟ ନେମା। ତାପରେ ଇଆଡ଼େ ଇନ ଗୋଟେ ଦୀପ ଜଳବା ଲାଗି ପୁରା ଜବରଦସ୍ତ ବଡ଼ ଦୀପ ଗୋଟେ ଅଛେ ଏନେ। ଦୀପ ଜଳାବା ଲାଗି ଏଇଟା। ପୁରା ଖତରନାକ ବାଲା, ପୁରା ଜବରଦସ୍ତ ହେଇଛେ। ଏଇଟା ଆଶ୍ରମ, ବାବାଜୀ ମାନେ ରହୁଥିବେ ବୋଧେ ଏନେ। ଡ୍ରେସ୍ କଲର, ମନ୍ଦିର କଲର, ଆଶ୍ରମ କଲର ସବୁ ସେମ୍, ସବୁ ଗେରୁଆ। ଇଆଡ଼େ ଆଉ ଗୋଟେ ବିଲ୍ଡିଂ ବନା ଚାଲିଛି। ତ ଚାଲନ୍ ଫ୍ରେଣ୍ଡସ୍, ଆଜିର ଭିଡ଼ିଓ ଏତ୍କିରେ ରଖମା। ତ ଆପଣମାନକେ ନିହାତି ଭିଡ଼ିଓ ଭଲ୍ ଲାଗିଥିବା। ଆଜିର ଭିଡ଼ିଓ ତ ଲଙ୍ଗ ବି ହେଲା ନା, ନିହାତି ଭଲ୍ ଲାଗିଥିବା। ଆଉ ଇ ପରିସର ଏତେ ଗୋଟେ ବଢ଼ିଆ ଲାଗୁଛି, ମାନେ ବାବା ଆଶ୍ରମ ପରିସର ବହୁତ ସୁନ୍ଦର ଲାଗୁଛି। ତ ଆମେ ଟିକେ ଏଇନେ ଟାଇମ୍ ସ୍ପେଣ୍ଡ କରମୁ, ତାପରେ ଯିମୁ। ତ ଭିଡ଼ିଓକେ ଏତ୍କିରେ ରଖୁଛୁ, ଫେର୍ ଥରେ ଦେଖା ହେମା ଆଉ ଗୋଟେ ନୂଆ ଭିଡ଼ିଓ, ଆଉ ଗୋଟେ ନୂଆ ଭ୍ଲଗ୍। ସେତେବେଳେ ଯାଏ ଆପଣଙ୍କର ଚିନୁ ଭାଇକେ ବିଦାୟ ଦେନ୍। ରହିଲି ଫ୍ରେଣ୍ଡସ୍, ନମସ୍କାର, ଜୟ କଳା, ଜୟ କଳାକାର।